ଜାଣିଛନ୍ କେ କି କାଇଁ ଯେ ଅଗଷ୍ଟ 1କେ ସମ୍ବଲପୁରୀ ଦିବସ ହିସାବେ ପାଳନ କରାଯାଏସି ଯେ? ସମ୍ବଲପୁରୀ ଗୋଟେ ଖାଲି ଭାଷା ନୁହେଁ, ଇଟା ଆମର ପରିଚୟ, ସଂସ୍କୃତି ଆଉ ଗର୍ବ। ଆଉ ଏଇଟାକେ ବଜାୟ ରଖବାର୍ ଲାଗି ଆଉ ଆଗକେ ବଢ଼ାବାର୍ ଲାଗି ବହୁତ ଜଣଙ୍କର ଅବଦାନ ଅଛେ ଆଉ ମହାନ ବ୍ୟକ୍ତିମାନଙ୍କର ଅବଦାନ ରହିছে। ସେଥିର୍ ଭିତରୁ ସତ୍ୟନାରାୟଣ ବହିଦାରଙ୍କର ନାମ ଫାଷ୍ଟରେ ପଡ଼୍ସି, ଯାହାକେ କି ଆଧୁନିକ ସମ୍ବଲପୁରୀ ସାହିତ୍ୟର ଅନ୍ୟତମ ପ୍ରବର୍ତ୍ତକ ବୋଲିକରି ମନାଯାଏସି। ଆଉ ସେ ହିଁ ସମ୍ବଲପୁରୀ ଶବ୍ଦକୋଷର ପ୍ରସ୍ତୁତ କରିଥିଲେ, ଯାହାର ଲାଗି ଆମେ ଆଜି ଏତେ ଗର୍ବରେ ସମ୍ବଲପୁରୀ କହିପାରୁଛୁ। ପଦ୍ମଶ୍ରୀ ହଳଧର ନାଗ, ଯିଏକି ନିଜର କବିତା ଓ ଲୋକସାହିତ୍ୟ ମାଧ୍ୟମରେ ସମ୍ବଲପୁରୀ ଭାଷାକେ ସାରା ଦେଶରେ ପରିଚିତ କରିଛନ୍। ଜିତେନ୍ଦ୍ର ହରିପାଲ, ରଙ୍ଗବତୀ, ସମ୍ବଲପୁରୀ ସଙ୍ଗୀତକେ ବିଶ୍ୱ ସ୍ତରର ମାନ୍ୟତା ମିଳିছে। ଆମର ସମ୍ବଲପୁରର ମହାନ ପର୍ବ ମାନେ ନୂଆଖାଇର ଭାଇଚାରା ଭାବରୁ ଆରମ୍ଭ କରି ସମ୍ବଲପୁରର ଭବ୍ୟ ଶୀତଳଷଷ୍ଠୀ ହେଉ କି ବରଗଡ଼ର ବିଶ୍ୱ ପ୍ରସିଦ୍ଧ ଖୋଲା ମଞ୍ଚର ନାଟକ ଧନୁଯାତ୍ରା ଆଉ ସୋନପୁରର ନିଆରା ଲଙ୍କାପୋଡ଼ି ପର୍ବ ଯାଏଁ, ଏସବୁ ପର୍ବପର୍ବାଣୀ ଚାଷବାସ, ଭକ୍ତି, ପରମ୍ପରା ଆଉ ପୁରୁଣା କାହାଣୀକେ ଗୋଟେ ସୂତାରେ ବାନ୍ଧି ସମ୍ବଲପୁରୀ ସଂସ୍କୃତିର ଜୀବନ୍ତ ଆତ୍ମାକୁ ଉଜାଗର କରୁଛେ। ଆଉ ସମ୍ବଲପୁରୀ ଶାଢ଼ୀ, ବାନ୍ଧ କଳା, ଢୋଲ, ନିଶାନ, ଡାଲଖାଇ, ରସରକେରି ଭଳି ଲୋକନୃତ୍ୟ ଆମର ସଂସ୍କୃତିକେ ଆହୁରି ସମୃଦ୍ଧ କରସି। ଏହାର ଐତିହ୍ୟକେ ବଞ୍ଚେଇ ରଖବାର ଆମର ସମସ୍ତଙ୍କର ଦାୟିତ୍ୱ ଆଏ। ତ ଜୁହାର ସମସ୍ତଙ୍କୁ ଆର୍ ସମ୍ବଲପୁରୀ ଦିବସର ହାର୍ଦ୍ଦିକ ଶୁଭକାମନା। ଆଉ ଯଦି ଆପଣମାନେ ସମ୍ବଲପୁରୀ ସଂସ୍କୃତିକେ ଗର୍ବ କରୁଛନ୍, ତ ଇ ଭିଡ଼ିଓଟାକେ ଲାଇକ୍, ସେୟାର ଆଉ କମେଣ୍ଟରେ ସିଓର ଲେଖିବେ "ଜୟ କୋଶଲ, ଜୟ ମା ସମଲେଇ"।